ତ ଜୁହାର ଗାଇସ୍, ଜୟ ମା ସମଲେଇ, ଜୟ ମା ଦର୍ଶନୀ। ତ ଗାଇସ୍, ମୁଇଁ ଅଛେଁ ଆପଣଙ୍କର ଆମର ପୃଥ୍ୱୀରାଜ ଭ୍ଲଗ। ତ ଆଜିକା ଯାଉଛୁଁ ଆମେ ଯେନ୍ଟାକି ଶିବରାତ୍ରି ଦେଖି, ଯେନ୍ଟାକି ରାନୀପୁର ଝରିଆଲକେ। ତ ଗାଇସ୍, ତମେ ଭିଡ଼ିଓ ଲାଷ୍ଟ ତକ୍ ଜୁଡ଼ି ରହ, କେନ୍ତା କାଣା ହେବା ପୁରା ପୁରି ଦେଖାମି ତମକେ ଲାଷ୍ଟ ତକ୍। ତ ଗାଇସ୍, ଯଦି ମୋର୍ ଚ୍ୟାନେଲ୍ ନ୍ୟୁ ଅଛନ୍ କି ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ତ ଚାଲ ଇହାଦେ ଘରୁ ବାହାରି ଯିମା। ତ ତମେ ଖାଲି ଭ୍ଲଗରେ ଲାଷ୍ଟ ତକ୍ ଜୁଡ଼ି ରହିଥିବ। ତ ଇହାଦେ ଆସିଗନୁ ଯେନ୍ଟାକି ଆମେ ସିନ୍ଧେକେଲାକେ। ତ ଚାଲ ଇହାଦେ ଯେନ୍ଟାକି ପେଟ୍ରୋଲ ପମ୍ପକେ ଯେନ୍ଟାକି ଟିକେ ତେଲ୍ ଟିକେ ଭରେଇ ଯିବାର ଅଛି, ଯେନ୍ଟାକି କମ୍ ଅଛେ। ତ ତାପରେ ବାହାରି ଯିମା ଯେନ୍ଟାକି ରାନୀପୁର ଝରିଆଲ ଯିବା କାଜେ। ତ ଇହାଦେ ଆସିଗନୁ ଯେନ୍ଟାକି ସିନ୍ଧେକେଲା ପେଟ୍ରୋଲ ପମ୍ପକେ। ତ ଚାଲ ତେଲ୍ ଭରମା। ତ ଗାଇସ୍, ଇହାଦେ ଯେନ୍ଟାକି ଆମେ ସିନ୍ଧେକେଲାରୁ ବାହାରି ଗନୁ ଯେନ୍ଟା ପେଟ୍ରୋଲ ପମ୍ପରୁ। ତ ଗାଇସ୍, ଯେନ୍ଟାକି ଯାଉଛେଁ ଆର୍ ତମକେ ଦେଖାମି ବୋଲେ କାଁ କରି ଯେନ୍ଟାକି ମୁଇଁ ବାଇକ୍ ଚଲଉଛେଁ, ହେଥିର୍ ଲାଗି ଯେନ୍ଟାକି ଭ୍ଲଗ ଟିକେ ନାଇଁ ବନେଇ ପାରେ। ତ ଚାଲ ତମକେ ହେନେ ଯାଇକରି ଏକା ଭଲସେ ଦେଖଉଛେଁ। ତ ଗାଇସ୍, ଦେଖିପାରୁଥିବେ ଏଇଟା ଯେନ୍ଟାକି ରାନୀପୁରର ଝରିଆର ଏଇଟା ଯେନ୍ଟାକି ବାଇକ୍ ପାର୍କିଂ। ତ କି ଯେନ୍ଟାକି ଆମେ ବି ଯେନ୍ଟାକି ଇହାଦେ ପାର୍କିଂ କରିଦେଇଛୁଁ, ଯେନ୍ଟାକି ଗୋଟେ ବାଇକ୍‌କେ ନଉଛନ୍ ଯେନ୍ଟାକି 30 ଟଙ୍କା। ତ ଚାଲ ଇହାଦେ ଯେନ୍ଟାକି ମନ୍ଦିର ଆଡ଼େ ଯିମା ଆର୍ ତମକେ ସବୁ କିଛି ଦେଖାମି। ତ ଏବେକା ଯେନ୍ଟାକି ଫାର୍ଷ୍ଟ ଏଣ୍ଟ୍ରି କଲାକେ ଫାର୍ଷ୍ଟ ଯେନ୍ଟାକି ଆକାଶ ଦୋଲି ଦେଖିବାକେ ମିଲଲା। ତ ଦେଖି ପାରୁଥିବେ ଯେନ୍ଟାକି ଆକାଶ ଦୋଲି, ଆକାଶ ଦୋଲି ତ ଭାଇ ବହୁତ ବଡ଼ଟା ଆସିଛେ ଇ ବର୍ଷ। ତ ଚାଲ ଯିମା ଇହାଦେ ଯେନ୍ଟାକି ମନ୍ଦିର ପାଖକେ। ତ କେତେ ଭିଡ଼ ଅଛେ କାଣା ଯେ ତମକେ ସବୁ କିଛି ଦେଖାମି। ତ ତମେ ଖାଲି ଭ୍ଲଗରେ ଲାଷ୍ଟ ତକ୍ କଣ୍ଟିନ୍ୟୁ ଲାଗି ରହ। ତ ଏବେକା ଯେନ୍ଟାକି ଭିଡ଼ ଭାଡ଼ ତ ଭାଇ ବହୁତ ଭଲ୍ ଅଛେ, ଯେନ୍ଟାକି ଆଜି ହଉଛେ ଡେ ନମ୍ବର 3। ତ ଆର୍ କେତେ ଦିନ ହେବା କାଣା ଯେ ମୁଇଁ ବି ଭଲସେ ନାଇଁ ଜାନବାର୍ ତା। ତ ତମେ ମାନେ ବି ଯଦି ନି ଆସବାର ହେଲେ ଆସି ପକ, ଯେନ୍ଟାକି ବହୁତ ଭଲ୍ ଲାଗୁଛେ। ତ ଗାଇସ୍, ଯେନ୍ଟାକି ମତେ ବେଶୀ ଲୋକ୍ କମେଣ୍ଟ କରସନ୍ ଯେନ୍ଟାକି ତମେ ସାମନେ କାଁ କରି ସାଉଣ୍ଡ ନାଇଁ ଆସବା ବୋଲିକରି। ତ ଗାଇସ୍, ଯେନ୍ଟାକି ମୁଇଁ ମାଇକ୍ ନାଇଁ ରଖବାର୍, ହେଥିଲାଗି ଯେନ୍ଟାକି ମୁଇଁ ସାଉଣ୍ଡ ନାଇଁ କରିପାରେ ସାଙ୍ଗେ ସାଙ୍ଗେ। ତ ଇଆଡ଼େ ଚାଲ ତମକେ ଦୁକାନ ବଜାର ଟିକେ ଦେଖେଇ ଦଉଛେଁ, କେତେ ଭିଡ଼ ଭାଡ଼ ରହିଛେ ଆର୍ କେତେ କାଣା ଅଛେ ଯେ। ତ ଚାଲ ଦୁକାନ ବଜାର ତ ପଛେ ବୁଲମା, ତ ଫାର୍ଷ୍ଟ ଯିମା ଚାଲ ଇହାଦେ ମନ୍ଦିର ଟିକେ ବୁଲାବୁଲି କର୍ମା। ତ ଦେଖିପାରୁଥିବେ କେତେ ଲୋକ୍ ଅଛେ ଯେ। ତ ଗାଇସ୍, ଯେନ୍ଟାକି ରାନୀପୁର ଝରିଆଲ ତ ଯେନ୍ଟାକି ଶିବ ମନ୍ଦିରରେ ସବୁଦିନ ଏକା ଭିଡ଼ ଏକା ରହିସି ଏକା। ତ ଇହାଦେ ଯେନ୍ଟାକି ମନ୍ଦିର ପାଖକେ ଆସିଗନା, ତ ଯେନ୍ଟାକି ପହଁରି ବି ଚାଲିଛେ। ତ ଚାଲ ତମକେ ଦେଖେଇ ଦଉଛେଁ ଟିକେ। ତ ଏବେକା ଯେନ୍ଟାକି ମନ୍ଦିର ପଞ୍ଚ ଆଡ଼େ ଆସିଛୁଁ, ଯେନ୍ଟାକି ଭୋଗ ଦିଆଯାଉଛେ, ହେଥିଲାଗି ଇଟା ଭୋଗ ଟିକେ ଖାଇବାକେ ଆସିଛୁଁ। ତ ଚାଲ ତମକେ ଇହାଦେ ଭୋଗ ଖାଇଯିମା। ତ ଇହାଦେ ବସିବେ ଦିନେ, ତ ଚାଲ ତମକେ ଖାଇକରି ଦେଖଉଛେଁ। ତ ଏବେକା ଯେନ୍ଟାକି ଖାଇକରି ବାହାରି ଦିନେ ଦେଖୁଥିବେ, ଇଟା ହଉଛେ ଯେନ୍ଟାକି ଶିବ ମନ୍ଦିର। ତ ଇଆଡ଼େ ଯେନ୍ଟାକି ପହଁରି ଚାଲୁଛେ, ଦେଖିପାରୁଥିବେ, ଇଆଡ଼େ ବି ବେଶୀ ଲୋକ୍ ଅଛେ। ତ ଇନକା ବି ଯେନ୍ଟାକି କାଁ ପ୍ରୋଗ୍ରାମ ରଖିଛେ, ତ ଚାଲ ଯିମା ଷ୍ଟେଜ୍ ପାଖକେ ଆର୍ ତମକେ କାଁ କାଁ ପ୍ରୋଗ୍ରାମ ଚାଲବା ଯେ ତମକେ ଦେଖଉଛେଁ ଆଗକେ। ତେବେ ଯେନେ କି ପ୍ରୋଗ୍ରାମ ସରିଗଲା କେ ଇହାଦେ ଯେନେ କି ଆର୍ ଟିକେ ବୁଲାବୁଲି କରବାକେ ଆସିଗନୁ ଯେନେ କି ଆକାଶ ଦୋଲି ପାଖକେ। ତ ଇନା ବି ଯେନେ କି ବେଶୀ ଲୋକ୍ ଅଛେ, ତାହେଲେ ଇହାଦେ ନାଇଁ ଯିବାର୍ ତା, ଯେନେ କି ଟାଇମିଂ 10 ବାଜିଗଲା ନା, ଫିର୍ ବି ନାଇଁ ଯିବାର୍ ତା। ତ ଭିଡ଼ ଭାଡ଼ ଯେନେ କି ବହୁତ ଭଲ୍ ଅଛେ, ହେଥିଲାଗି ଯେନେ କି ଲୋକମାନେ ବି ବେଶୀ ଲୋକ୍ ଯେନେ କି ଟାଇମ୍ ଦଉଛେ, ଯେନେ କି ଘର୍ ନାଇଁ ଯିବାର୍ ତା। ତ ଆମେ ଯେନେ କି ଟିକେ ସଫର କଲା କି ଇହାଦେ ଯେନେ କି କିଛି କିଣାକୁଣି କରି କରି ଯେନେ କି ଇହାଦେ ଯେନେ କି ଆମେ ଘର୍ ଯିବାକେ ବାହାରି ଦିନେ। ତ ଚଲ ବି ଇହାଦେ ବାଇକ୍ ବହରମା ଯେନେ କି ପାର୍କିଂରୁ। 2 hours later. ତ ଟିକେ ସଫର କଲା ପରେ ଯେନେ କି ଘରକେ ଆସି ବି ଗନେ। ତ ଗାଇସ୍, ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ଜଣାବ। ଆଉ ଗାଇସ୍, ଗୋଟେ ଭିଡ଼ିଓ ବନାବାକେ ଯେନେ କି ବହୁତ ମେହନତ ଲାଗ୍ସି, ଯେନେ ଗୋଟେ ବ୍ଲଗର ଏକା ସୁର ପାଇବା। ତ ଏତ୍କି କହିବାର ଥିଲା। ତ ମିଲମା ଗୋଟେ ନେକ୍ସଟ ବ୍ଲଗରେ, तब तक के लिए ବାଏ ବାଏ।